ସମସ୍ତ ଚାଷୀ ଭାଇମାନକେ ଜୁହାର। ଆପଣମାନକର ଲାଗି ଆଜ୍ ଗୁଟେ ଫେର୍ ସେ ନୂଆ ଭିଡ଼ିଓ ଗୁଟେ ଆନିକରି ଆଇଛେଁ, ଯେନ୍ଟାକି ଆପଣଙ୍କର ଧାନରେ ବଙ୍ଗି ଫୁଟୁଛେ, ପତର କାଟୁଛେ ଓ ଗୁଏଁଟ ପୋକ୍ ଲାଗୁଛେ, ଏନ୍ତା ଯେନ୍ ଆପଣଙ୍କର ଧାନରେ ପ୍ରୋବ୍ଲେମ୍ ଅଛେ, ସେଥିର୍ ଲାଗି ବୋଲିକି ଆପଣମାନକର ଲାଗି ମୁଇଁ ଆଜ୍ ଭିଡ଼ିଓଟେ ଆନିକରି ଆଇଛେଁ। ଆପଣମାନେ ଦେଖିପାରୁଥିବେ, ବଙ୍ଗି ଯେନ୍ଟା ଫୁଟବା, ଏନ୍ତା ସିର୍ଲି ସିର୍ଲି ହେବା ଗଛ୍। ଆପଣମାନେ ଦେଖିପାରୁଥିବେ, ଗଛ୍ ସିର୍ଲି ସିର୍ଲି ହେଇକରି ଉପରକେ ଟେକି ଟେକି ହେବା, ଯେନ୍ଟାକି ଆମର୍ ପିଆଜରେ ବି ହେସି, ଯେନ୍ଟାକି ଉଇଲ୍ରେ ବି। ଆର୍ ଦେଖିବେ, ଦେଖୁନ୍, ପତର ବି ଦେଖ, ଧାନର ପତର ବି କାଟିଛେନ୍ ଦେଖ, ଆରୁ ପତର ପୁରା ମୁରି ମୁରି ହେଇଯାଉଛେ। ଦେଖୁନ୍, ଆର୍ ଗଛ୍ ମାନକେ ଆପଣମାନକେ ମୁଇଁ ଦେଖଉଛେଁ, ଧାନର ପତର ପୁରା ସବୁ କାଟି କାଟି ଦେଇଛେ। ଦେଖୁନ୍, ଆର୍ ଦେଖୁନ୍, ବଙ୍ଗି ଲାଗୁଛେ ବୋଲେ ଆପଣମାନକେ ମୁଇଁ କୀଟ ବି ଦେଖଉଛେଁ। କୀଟ ମାନେ ବି ଦେଖିପାରୁଥିବେ, ପୁରା ଲାଲ୍ ଲାଲ୍ ଭଲିଆ ଦିଶିକରି ଶାଗୁଆ ଶାଗୁଆ ହେଇଛନ୍। ଦେଖୁନ୍, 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 ଆଗକେ ଦେଖିପାରୁଥିବେ, ମୁଇଁ ଜୁମ୍ କରୁଛେଁ, ଦେଖୁନ୍। କୀଟ ମାନେ ବି ଦେଖିପାରୁଥିବେ। ଇଟା ଯେନ୍ଟାକି ଧାନର ବଙ୍ଗି ଷ୍ଟାର୍ଟ ହେଇ ସାରଲାନେ, ଇଟା ଯେନ୍ଟା କାଣା କରବେ, ଇଟା ଆଗରୁ ମେଡିସିନଟା ପକାବେ, ଯେନ୍ଟାକି ଧାନ ନି ନିଶିରଲା ପରେ। ଆର୍ ଧାନ ନିଶିରି ସାରଲା ପରେ ଆପଣଙ୍କର ଧାନ ପୋଲ୍ ହେଇଯିବା ଓ ଆପଣଙ୍କର ଖେଡ଼ ପୁରା ଶୁଖି ଶୁଖି ଯିବା ଓ ମଲା ଭଲିଆ ହେବା। ଦେଖୁନ୍, ଆପଣମାନକେ ମୁଇଁ ଦେଖଉଛେଁ ଯେନ୍ଟାକି ଗଛ୍, ଦେଖୁନ୍, ଆର୍ ଦେଖୁନ୍, ପତର ମୁରି ମୁରି ହେଇକରି କେନ୍ତା ହେଇଛେ ଦେଖୁନ୍। ଅସୁବିଧା ଆପଣମାନେ ଦେଖିଲେ ଏକା ସୁର୍ ପାଇବେ, ବୁଝି ପାରୁଥିବେ। ଦେଖୁନ୍, ଦେଖୁନ୍, ଇଟା ଯେନ୍ଟାକି ବଙ୍ଗି ପଡୁଛେ, ଦେଖୁନ୍, ପୁରା ଛାଁଟ ଛାଁଟ ହେଇକରି, ଛାଁଟ ଛାଁଟ ହେଇକରି ଆଗକେ ପୁରାପୁରି ସିର୍ଲି ସିର୍ଲି ହଉଛେ, ଇଟା ବଙ୍ଗି ଫୁଟୁଛେ। ଓ ଯେନ୍ଟାକି ଆପଣଙ୍କର ଧାନ ଗୁଏଁଟ ପୋକ୍ ଲାଗଲେ ଧାନ ନିଶିରଲା ପରେକେ ଆପଣଙ୍କର ଧାନ ପୋଲ୍ ହେଇଯିବା। ଦେଖିପାରୁଥିବେ, ପ୍ରତ୍ୟେକ ଜାଗାରେ ଆପଣମାନକେ ମୁଇଁ ଦେଖଉଛେଁ, ଚାଷ୍ ତ ବହୁତ ବଢ଼ିଆ ହେଇଛେ। ଓ ଇନେ କାଣା କରିବେ ଆପଣମାନେ, କ୍ଲୋରୋଫାଇଫସ୍ ପକାବେ, ଯେନ୍ଟାକି 20% ଥିବା। ଓ ଆପଣମାନେ ମୋନୋକ୍ରୋଟୋଫସ୍ ନା ଟାଇଜୋଫସ୍, ଆପଣମାନେ ଇ ମେଡିସିନ୍କେ ଇ ଜାଗାରେ ୟୁଜ୍ କରବେ। ଦେଖୁନ୍, ଯେନ୍ କୀଟମାନେ ବି ଅଛନ୍, ଲାଲ୍ ଲାଲ୍ କୀଟ, ପ୍ରତ୍ୟେକ କୀଟ ମାନେ ବି ସବୁ ଖତମ୍ ହେଇପାରବେ। ପ୍ଲସ୍ ଆପଣଙ୍କର ବଙ୍ଗି ଫୁଟୁଛେ, ଆପଣଙ୍କର ଧାନ ପତର ଛେଦୁଛନ୍ କି ଗୁଏଁଟ ପୋକ୍ ଲାଗୁଛେ, ସବୁ କିଛିକେ କାମ୍ ଦେବା। ଓ ଆମର ଏନ୍ତା ଚାଷୀ ଭିଡ଼ିଓ ଆପଣମାନକେ ଯଦି ଭଲ୍ ଲାଗୁଛେ, ଜରୁର କମେଣ୍ଟ କରବେ। ନମସ୍କାର।